ଏଟା ହଉଛେ ଆମର ଖଜାନା, ଯେନ୍ଟା କି vitamin B, C, D, E, F, G, H କାଁ କାଣା ମିଲସି। ଜୁହାର, ମୁଇଁ ରମେଶ, ସ୍ୱାଗତ କରୁଛେଁ ତମକୁ ମାନକୁ ଆଜିର ଏକ ନୂଆ ଫ୍ରେଶ ବ୍ଲଗରେ। ଦି ବାପୁ କେ ଆରମ୍ଭ କରିନେଲୁ ଆଜ ବ୍ଲଗ କେ। ହ୍ୟାଲୋ କନେ, ହ୍ୟାଲୋ କନେ, ହାଏ କନେ, ହାଏ କନେ, ହାତ କେ ଟିକେ ହାଏ କନେ। ତ ଭିଡିଓ ଷ୍ଟାର୍ଟ ହେଇଛେ ଆଜ୍। ଘରେ ଅଛେ ମୁଇଁ, ଆଉ ପାଏନ୍ ଦେଖ ଫୁଟେ ଫୁଟେ ପକଉଛେ, ଆଉ ଆମର ଇଆଡ଼େ ଭାତଟା ବସିଛେ ବୋଲ ତ, ନାସ୍ତା ବନଉଥିଲି ବୋଲି ନଉଥିଲି। ତ ସକାଳୁ ବରା ପକଡ଼ି ତ ସବୁ ସରିଗଲାନ, ଟାଇମ୍ ହେଇଗଲାନ ଏଟା 9 ପାଖକେ। ଆଉ ଭିଡିଓଟା କେ ମୁଇଁ ଇହାନେ ଷ୍ଟାର୍ଟ କରିଛେ, ତ ପୁରା ଲାଷ୍ଟ ତକ୍ କଣ୍ଟିନ୍ୟୁ କର। କଣ୍ଟିନ୍ୟୁ କଲା ପରେ ଜାନବ। ଇଆଡ଼େ ଲିପି ମ୍ୟାଡ଼ାମ ପଲେଇ ଆଇଲେନ, ଜୁଏ ଡୁଙ୍ଗୁଛନ୍, କାଁ କହୁଛେ କି ଜିନିଷେ, କାଣା ଅଛେ ଜୁଏ ଭିତରେ ଯେ, କାଁ ବୋଲଛେ, ଯିବୁ ଏଟା, ହେଁ? ଖାଲି ସେ ବୁଲତା ଖେଲତା ଭଁଟାକେ ଜାନଲ କି ନି, ଘରେ ରହବାର୍ ଲୋକ୍ ନୁହେଁ ସେ। ତ ଚାଲ ବ୍ଲଗ କେ ଏନ୍ଜୟ କର, ଭଲ ଲାଗଲେ ଲାଇକ୍ କରବେ, ଯେନ୍ ମାନେ ନୂଆ ଯୋଡ଼ିବେ ଚ୍ୟାନେଲ୍ କେ ଟିକେ ସବସ୍କ୍ରାଇବ୍ କରବେ ଆଉ ନିଜର ଫ୍ୟାମିଲି ମେମ୍ବର ସାଙ୍ଗେ ଟିକେ ସେୟାର କରିନେବେ। ତ ଚାଲ ବ୍ଲଗ କେ ଆଜକା ଏନ୍ଜୟ କର୍ମା। ତ ସାଙ୍ଗମାନେ, ଇଆଡ଼େ କୁକୁର ମାନେ ଅଛନ୍, ତ ଆମେ ଦି ବାପ ପଲେଇ ଯାଇଛୁ କୁକୁର ଦେଖବାର୍ ଲାଗି, କାରଣ କି ଆମେ କେବେ କୁକୁର ମାନକୁ ନୁହେଁ ଦେଖୁ କି ନି, ସେଥିର୍ଲାଗି ପଲେଇ ଯାଇଛୁ କୁକୁର ଟିକେ ଦେଖମୁ ବୋଲିକରି ଇହାଚିନି ବଲା। ତ ଦି ବାପ ଦେଖୁଛ କି ନି, ସେଆଡ଼େ ଦେଖ ଏଟା, ଆଉ ସେଆଡ଼େ ଲିପିକେ ଦେଖ, କେନ୍ତା ଛୁଆ କନ୍ ଦେଖୁଛନ୍। ଆଉ ଇଆଡ଼େ କୁକୁର ତାକର ମନସ୍ତ, ଏ ଦେ ରେ ବାବୁ, ଆ ଦେ। ଇଟା ହଉଛନ୍ ଆମର୍ ଘରର୍ ସବୁଠୁ ଛୋଟ୍ଟା, ଆଉ ଇଟା ହଉଛେ ମୋର୍ ବେଟା ସବୁଠୁ ବଡ଼ଟା। ଖେଲବୁ? ଏନେ ଆରବ ବିଲ୍ ବସିଲା, ଏ ଆରବ, ଆରବ ରେ, ଏ ଆରବ, ଆ ଦେ, ଏ ଆରବ, ଆରବ। ଫୁପଲା ଦାଦୁ କେ ଏ ଦେଖ, ହସି ଦେଖ, ହସି ଦେଖ। ତ ଇଟା କିନି ସାଙ୍ଗମାନେ ପଲେଇ ଯାଇଛେ ମୋର୍ କାକାର ଖେତ୍ ବେଲେ, ମୋର୍ କାକାର ଖେତ୍ ନୁହେଁ ସେ, ଦେଖ ସେଇଟା ମୋର୍ କାକାର ଘର୍, ଏଟା ତାକର୍ ବାର୍ ଟିକେ ଜଗେଇଛନ୍, କାଣା କୁକୁର କୁକୁଡ଼ା କେତେ ଜଗେଇଛନ୍ ବୋଲେ ତ, ତାମାନେ ଆମର୍ ତ ନା ଜଗା କୁକୁର। ତ ମୁଇଁ ତୁଲବାରେ ପଲେଇଛେ ଇ ଜିନିଷଟା, ଦେଖିପାରୁଥିବେ କାଣା ଯେ, କମେଣ୍ଟ କର ଏଟା କେଁ ଶାଗ୍ ଆଏ ଯେ। ତ ଇ ଶାଗ୍ ଗୁଟା ଦୁଇଟା ଅଛେ ବେଲେ ତୁଲମି ବୋଲଛେ। ଆଉ ଇଟା ଦେଖ, ଇଆଡ଼େ ବେଲେ କିନି ଧାନ ବୁନା ହେଇଛେ ବୋଲେ ତ ଦେଖ। ଧାନ ବୁନା ହେଇଛେ, କେଁ କର ସେଆଡ଼େ କେତେ ସୁନସୁନିଆ ଶାଗ୍ ଆକରିଛେ ଦେଖ, ସୁନସୁନିଆ ଶାଗ୍ ମାନେ କେତେ ଟିକେ ଧାନ ଛୋଟ ଛୋଟ ହେଇଛେ ଦେଖ। ମାନେ ପାତଲିଆ ଟିକେ ଟିକେ ଆକରିଛେ, ଆଉ ବର୍ଷା ନାଇଁ ହେଇକିନି। ତ ମୁଇଁ ତୁଲମି ଇହାଚିନି ଶାଗ୍ ସୁଗା ତୁଲମି ଆଉ ତାପରେ ଯିମି ଘରକେ। ତ ଇଟା କିନି ମୁଇଁ ତୁଲିକିରି ପଲେଇ ଆଇଲି ନା କଲ୍ଲା ଶାଗ୍, ଯେନ୍ଟା କି ହଉଛେ ଆମର୍ ଘରର୍ ଲୋକର୍ ସମକରର୍ ଫେଭରେଟ୍। ଆଉ କେନ୍ କେନ୍ ମାନେ ଖାଏସ କଲ୍ଲା ଶାଗ୍ ଯେ କମେଣ୍ଟ କରିକରି ଜଣାବେ। ଘରର୍ ସମକରର୍ ଫେଭରେଟ୍ ବୋଇଲି ବୋ। ତ ଏଟା କଲ୍ଲା ଶାଗ୍ ହେବା, ଯେନ୍ଟା କି vitamin B, C, D, E, F, G, H କାଁ କାଣା ମିଲସି ଯେ ଆମେ ନାଇଁ ଜାନି, ହେଲା କି? ହେଲା କି ନି, ଦେହକେ ଭଲ୍ କାମ୍ ଦେସି ବଲସନ୍। ଆଉ ମିଲତା ଫୁଲତା କାଁ କାଣା ହେଲେ ଛାଡ଼ି ଯାସି। ଆଉ ଇଟା ଆନିଦେଲେ କଙ୍କଡ଼ୋ, ପାଞ୍ଚଲା କଙ୍କଡ଼ୋ। ଯେନେ ବିହନ କରବାର୍ ଲାଗି ଏନ୍ତେ ବେଲେ ଏମାନେ କାଣା କରେନ୍ ଦେଇଛନ୍, ପିଚକେ ନେଇଛନ୍, ଦେଖ ତ ଏଟା। ତ ଆଜକା ହେବା କାଁ କଲ୍ଲା ଶାଗ୍। କଲ୍ଲା ଶାଗ୍, ଇଆଡ଼େ ଏଟା ମୁନଗା ତରକାରୀ, ଆଉ ଗୁଟେ କାଁ ଶାଗଟେ ହେବା, କାଁ ଶାଗ୍ ସେଟା? କୁଲେର୍ ଶାଗ୍, କଲ୍ଲା ଶାଗ୍, ଆଉ ଏଟା ହେବା ମୁନଗା। ଆଉ ମୋର୍ ମା ହେରା ଯିବେ ଆଜକା କେନି କାର୍ଯ୍ୟ ବେଲେ ନାଇଁ, ଏଟା କାଣା ବସନ୍, ଗଙ୍ଗା ଭୋଜି। ଗଙ୍ଗା ଭୋଜି ଯିବେ ଇହାଚିନି, ମୁଲବାର ଯିବେ ଗଙ୍ଗା ଭୋଜି। ତ ଚଲ, ବ୍ଲଗ କେନ୍ତା ଏନ୍ଜୟ କର ତ। କାହାଟା? ଛତି ଖାଇଲ ନା ଦବାର। ଆଜକା କିନି ଆମର୍ ଘରର୍ ସମକର କିନି ଖାଇବାର ମନ ଥିଲା, କାଣା କି କହ ତ, କଲ୍ଲା ଶାଗ୍। ଜାନିଥିବେ କେନ୍ କେନ୍ ମାନେ ଖାଇଛ ଯେ ସେଟା ବି ଟିକେ କମେଣ୍ଟ କରବେ। ଆଉ କଲ୍ଲା ଶାଗ୍ ଖାଇଲେ ଦେହକେ କାଣା କାମ୍ ଦେସି ସେଟା ବି ଯେନ୍ ମାନେ ଜାନିଛନ୍ ଟିକେ କମେଣ୍ଟ କରିନେବେ। ଏତେ ସାରା କମେଣ୍ଟ କରବେ ଯେ ମୋର୍ କମେଣ୍ଟ ବକ୍ସ ପୁରା ଫୁଲ୍ ହେଇଯିବା। ତ ପହଲା ତ କଲ୍ଲା ଶାଗ୍ କେ ଟିକେ ଫାପେ ସିଝେଇ ନେବେ ବୋଲେ ତ, ବେଙ୍ଗନ ବେଙ୍ଗନା ଦେଇକରି ସିଝେଇ ନେବେ। ତାପରେ କିନି ବରି ଯଦି ଲଗାବାର ଅଛେ ବୋଲେ ବରି କି ଭାଜିକରି ଉଲଚି ନେବେ। ତାପରେ ମିର୍ଚା, ଲେସୁନ୍, ସୁରଷୋ ଦେଇକରି, ପାତଲଘଣ୍ଟା ଦେଇକରି ପୁରା ମସ୍ତ ଭାଜି ନେବେ। ଯେତେବେଲେ ହେଲା କି ତାପରେ ଶାଗ୍ ଯେନ୍ ଫାପେ ସିଝେଇ କରି ରଖିଥିବେ ସେଟାକେ ଦେଇ ନେବେ। ଆଉ ଶାଗ୍ ଯେତେବେଲେ ହେଇ ହେଇ ବସବା କିନି ସେତେବେଲେ ବରିକେ ଦେବେ ବେଲେ କିନି ଟିକେ କ୍ରିସ୍ପ କ୍ରିସ୍ପ ମାନେ କିନି କରମ୍ କରମ୍ ଲାଗଲା ଖାଇବାର୍ ଲାଗି, ଏନ୍ତା ଲାଗ୍ବା ବୋଲେ ତ କ୍ରିସ୍ପି ବୋଲସନ୍ ଜାନ୍, ହେଟା କହି ନଉଛେଁ ମୁଇଁ। ତ ଆଉ ତାପରେ ରେଡି ତ ହେଇଗଲା ହୋ କଲ୍ଲା ଶାଗଟା ଏଟା। ଆଉ ଏଟା କିନି ଆମର୍ ଘରର୍ ସମକର ଫେଭରେଟ୍ ଏ, ମୁଇଁ ଥରେ କହିଥିଲି, ତ ଫେର୍ ଥରେ କହି ନଉଛେଁ। ଆଉ ଏଟା କିନି ସଭେ ଖାଏସନ୍, ଆମେ ଯେତ୍କି ଲୋକ୍ ଅଛୁଁ ସଭେ, ଆଉ ଆମର୍ ଛୋଟ୍ ବାବୁ ବି ଖାଏସି କଲ୍ଲା ଶାଗ୍, ଦେଇ ନେବ ବୋଲେ କିନି ଖାଇ ନେସି ବୋଲେ ତ। ତାର୍ ଟେଷ୍ଟଟା ଟିକେ ଏନ୍ତା ପିତକୁରିଆ ପିତକୁରିଆ ଟିକେ ଲାଗ୍ସି, ପିତା ପିତା, ହେଲେ କିନି ଦେହକେ ଏଟା ବହୁତ କାମ୍ ଦେସି, ଯେନ୍ ଅମିଲତା ଅମିଲତି ଏଟା ମାନେ ନା ହେସି କିନି, ନା ହେ ବୋଲେ ତ। କହେଲା ବେଲେ ଟିକେ ମୁଇଁ ଥେଥରେଇ ଯାଏସି, କାଁ କର୍ମା କହ। ଚଲ ବ୍ଲଗ କେ ଏନ୍ଜୟ କର, ଭଲ ଦ୍ୱାରା ଲାଇକ୍ କରବେ, ସେୟାର କରବେ, ଆଉ ଯେନ୍ ମାନେ ଚ୍ୟାନେଲ୍ ରେ ନୂଆ ଯୁଡ଼ି ହେବେ ଟିକେ ସବସ୍କ୍ରାଇବ୍ କରବାର୍ କେ ନା ଭୁଲବେ। ତ ସାଙ୍ଗମାନେ, ଏଟା ଟାଇମ୍ ହେଇଗଲାନ 11:30 ପାଖକେ, ମୁଇଁ ଅଛେ ଭିତରେ, ଆଉ ଆମର୍ ବାବୁର ମା ଗାଧି କରି ଆଇଲେ ନା, ଆଉ ଆରବ ବେଲେ ଗାଧଲାନ, ଗାଧଲାନ ବୋଲେ ସକାଲୁ ଗାଧସି। ଆଉ ଏଟା ହଉଛେ ଆମର୍ ଛୋଟ କ୍ୱାର୍ଟର ଟେ, ଯେନ୍ଟା କି ଅବସ୍ଥା କରି ପଡ଼ିଛେ ବୋଲେ ତ ଭଲସେ ନାଇଁ କରବାର୍ କିଛି, ସବୁ ପଡ଼ିଛେ ଦେଖ ଉପରେ ଉପରେ କାକଡ଼ା। ଚଲ ବ୍ୟାକ୍ କ୍ୟାମେରା ଦେଖଉଛେ। ଆଉ ଆମର୍ ଇ ଘରେ ଗୁଟେ ଖଜାନା ଅଛେ, ଚଲ ସେଟା ବି ଦେଖି ନଉଛେ। ଦେଖ ଆମର୍ ଛୁଟିଆ କ୍ୱାର୍ଟର, ଯେନ୍ଟା କି ସବୁ ଅବସ୍ଥା ହେଇକରି ପଡ଼ିଛେ ବୋଲେ ତ, ନା ଏଟା ସଫା ସୁଫି କରା ଦିନେ କଲା ଯାକି ବିହା ଦିନର୍ ସାମାନ ମାନେ ସବୁ ଏଟା ମାନେ ଅଛେ, ମାନେ ଯେନ୍ତିକି ଅନା ହେଇଥିଲା ବୋଲେ ତ ଦେଖ, ଆଉ ସବୁ ରଖା ହେଇଛେ, ମାନେ ସେ ଗିଫ୍ଟ ଫିଫ୍ଟ ଦେଇଥିଲେ, ସବୁ ଜିନିଷ୍ ମାନେ ପଡ଼ିଛେ। ତ ଉପର୍ କେ ଦିନେ ସଫା କର୍ମା ବୋଲଛେ, ନା କରବାର୍। ଆଉ ଇଆଡ଼େ ଏଟା ଆମର୍ ଲିପିର ସବୁ ଲାଗ୍ସି ଇଆଡ଼େ ଅଛେ। ଇଆଡ଼େ ତାକର୍ ଷ୍ଟେସନାରୀ ସାମାନ ଏସେରେ ରଖା ହେସି, ହେଲେ ଦେଖ ପଡ଼ିଛେ ସବୁ ଏଟା। ଆଉ ଇସେରେ ଅଛେ ଆମର୍ ଛୋଟିଆଟା ଦର୍ପଣ। ଆଉ ଇଟା ହଉଛେ ଆମର୍ ଖଜାନା, ଯେନ୍ଟା କି ଲିଖା ହେଇଛେ ଲିପି ଆଉ ମୁନୁ। ତ ଇଟା ଦେଖ, ମାନେ ଏତ୍କି ଜିନିଷ୍ ପତର୍ ଅଛେ, କିନ୍ତୁ ଦିନେ ସଫା କଲେ ଯାଇକି ମାନେ ମୂଷା ମୁଷି ଛିଇଁଲି କରି ନା କାଟି ନିଅନ୍ ନା ଦେଖ। ମାର୍କେଟ କେନ୍ତା ଅବସ୍ଥା ହେଇକି ଛିଡ଼ା ପଟା ଖାଲି ପଡ଼ିଛେ ଦେଖ। ଆଉ କାଁକାଣା ଯେ କାଁକାଣା ଯେ, ସବୁ ଦିନେ ଏଟା ବାହାର କରାବାର ଅଛେ, ଚେକ୍ କର। ଗୋଡ଼ ମୁଡ଼ ସବ୍ ତ ଅଛେ ଦେଖ, ସବୁ ନୂଆଟା ମାନେ ଜୁନ୍ହାଟା ଗୁଥେ ନେ, ସବୁ ନୂଆ ଶାଢ଼ୀ ପତର ଥିବା, ମାନେ ଏନି କେତେ ଖଣ୍ଡ ଥିବା, କାଣା ଥିବା, ସବୁ ଦିନେ ତମକୁ ମାନକୁ ସବୁ କିଛି ଡିଟେଲରେ ଦେଖାମି, ସବୁ କିଛି ଦେଖାମି ବୋଲେ ତ, ମାନେ ସବୁ କିଛି ନୂଆ ପହେଲାଟା ମାନେ ଏତେ ସାରା ଅଛେ ଛିଡ଼ା ପଟା। ଆଉ ୟୁଜ୍ କରବାଟା କମ୍ ଅଛେ ଏଟା। ବୋଲେ ଯେନ୍ ପିନ୍ଧୁଛନ୍ ଟା କମ୍ ଅଛେ, ଆଉ ନୂଆଟା ବେଶୀ ଅଛେ। ତ କେତେ ଅଛେ, କାଣା ଅଛେ, ଦିନେ ତମକୁ ସବୁ କିଛି ଦେଖାମି, ମାନେ ନେକ୍ସଟ ଭିଡ଼ିଓରେ ଦେଖାମି, ନାଇଁ ତାର ଆରେ ଭିଡ଼ିଓରେ ଦେଖାମି। ତ ଇ ସାଇଡ଼୍ରେ ଦେଖ, ଏଟା ରଥଯାତ୍ରାକେ ଘିନି କରି ଅନା ହେଇଥିଲା, ମୁଚଲା ଦୁଇଟା ପଡ଼ିଛେ, ନା ଫାଡ଼ବାର୍ ତେର୍ ଖୋଲ ଗୁଟେ ତ ଯୋଡ଼େ ବନେଇ ବଏଲା, ନା ତ ଘିନି କରି ଆନଲା, ତାପରେ କରମୁ ବୋଲଛୁ। ତ ଏଟା ହଉଛି ମୋର୍ ବାପାର ଫଟୋ, ଦେଖିପାରୁଥିବେ ଏଟା କାନ୍ଥରେ ଲାଗିଛେ, ଏଟା ମୋର୍ ବାପାର ଫଟୋ ଅଛେ। ଇ ସାଇଡ଼୍ରେ ଏଟା ମହାପ୍ରଭୁ ମାନେ ଅଛନ୍। ତ ଏଟା ହଉଛି ଆମର୍ ଛୋଟିଆ କ୍ୱାର୍ଟରଟେ, ଯେନ୍ଟା କି ଏଟାକେ ସାନ୍ଟାର୍ ବିହା ବେଲେ ରିପେୟାରିଂ କର୍ମା ବୋଲେ ତ, ମାନେ ତଲେ ତୁଲା ସେନ୍ତା ମ୍ୟାପ୍ କାଣା ଆସିଛନ୍ କିନି ସବୁ କିଛି ଲଗାମା। ତ ଚલો, ଆଜିର ବ୍ଲଗ୍କେ ମୁଇଁ ଏଣ୍ଡ କରୁଛେଁ, ନେକ୍ସଟ ବ୍ଲଗ୍ରେ ଫେର୍ ଆପଣମାନଙ୍କ ସାଙ୍ଗେ ଦେଖା ହେମା।